ମାମୁର। ତମେ ମାମୁ ମୋର ଗୋ ଅତି ନିଜର, ଜାଣି ଜାଣି ମାମୁ ଗୋ କେତେ ପଚାର। ତମେ ମାମୁ ମୋର ଗୋ ଅତି ନିଜର, ଜାଣି ଜାଣି ମାମୁ ଗୋ କେତେ ପଚାର। ଆର୍ ସବୁବେଲେ କହୁଥିସ ଗୋ ବାରମ୍ବାର। ହେଥିର୍ ଲାଗି ମୋର୍ ଏରିଆକେ ନାଇଁ ଆବ ବୋଲସି। ଗାଡ଼ି ଲାଗଲା ନ ବୋଲୁଛ। ଭାଞ୍ଜି। ଲାଜୁଛୁ, ମାମୁ ନାଇଁ ବୋଲ। ମରା ଖାଇ କରି ମରବୁ ରେ ଗାଡ଼ଛୁଆ। ଏଟା ପରେ ଗୋ। क्रिस का गाना सुनेगा? क्रिस का गाना। ଗୋ ମାମୁ। ଓ। क्रिस का गाना सुनेगा? सुनेगा। ସତେ ଗା? ହେ ମାମୁ ଶୁଣି ଯା ନାଁଟା ମୋର ଗୋ, ମାମୁ ମନେ ରଖିଥି, ଭୁଲି ନାଇଁ ଯିବ ଠିକଣାଟା ସତେ ମୋର ଗୋ। ମାମୁ ଶୁଣି ଯା ନାଁଟା ମୋର ଗୋ, ମାମୁ ମନେ ରଖିଥି, ଭୁଲି ନାଇଁ ଯିବ ଠିକଣାଟା ସତେ ମୋର ଗୋ। ଆଗୋ ଭାଞ୍ଜି। କ୍ୟା ହେଲା ଗୋ? ଭୁଲି ନାଇଁ ଯାଏ ଗୋ। ସତେ ଗୋ? ଏ ତମର ସୁନ୍ଦରୀ ଫଟୋକେ ଦେଖିକରି ପୁରା ଫିଦା ହେଇଯାଏସି ମୋର ବବାର, ଝୁମି ହେଇଯାଏସି। କେତନି କେତେ? ଏ ମା ଗୋ, ଏଟା କୁଟୁମ ଧରିକରି ଛେଁ। ଏ ତୋର ସୁନ୍ଦରୀ ଫଟୋକେ ଲୁକେଇ ଦେସି ତକିଆ ତଲେ। ମା ଗୋ, କେହନି ଜାଗା ନାଇଁ ମିଲୁଛେ, ଗାଡ଼ଛୁଆ ମୋର ଫଟୋକେ ତକିଆ ନ ଲୁକଉଛୁ। ପୁରା ତକିଆ ତଲେ ରଖସି। ସତେ? ଏ ତୋର ବିୟୁଟି ଫଟୋକେ ଲୁକେଇ ଦେସି ତକିଆ ତଲେ। ସତେ ଗୋ? ରେ ରାତି ଶୁଇଲା ବେଲେ। ହାୟ ରେ ମା, ମାର ରେ ଡାଲା। ରାତି ଶୁଇଲା ବେଲେ। ସତେ? ଏ ଫଟୋକେ ନାଇଁ ଦେଖିଲେ ମୁଇଁ ଶୁଇ ବି ନାଇଁ ପାରେ। ସତେ ବୋଲୁଛ? କହେ ଗୋ। ଏ ତୋର ସୁନ୍ଦରୀ ଫଟୋକେ ଲୁକେଇ ଦେସି ତକିଆ ତଲେ। ଏ ତୋର ସୁନ୍ଦରୀ ଫଟୋକେ ଲୁକେଇ ଦେସି ତକିଆ ତଲେ। ରେ ରାତି ଶୁଇଲା ବେଲେ, ରେ ରାତି ଶୁଇଲା ବେଲେ, ରେ ରାତି ଶୁଇଲା ବେଲେ, ରେ ରାତି ଶୁଇଲା ବେଲେ। ବୁଢ଼ବୁଢ଼ି ହ, ଦେଖମି କେତେ ବୁଢ଼ବୁଢ଼ି ହେସୁ। ହାଁ? ଆଗୋ। କାଁ ହେଲା ଗୋ? ଏ ବାଲ୍‌କେ ଘିସ୍ସ ବୋଲିକରି ନି ଧରବାର୍ ନ ବାଲ୍ ମୁଇଁ। ସତେ ଗୋ? ଆଗୋ ମାମୁ, ହେଲା ଗୋ? ବାଲ୍ କେଜି 400 ହେଲା। ହେଲା। ବାଲ୍ କେଜି 400। ସତେ ଗା? ଯେ ମୋର୍ ନା କାଁ ହେଲା କେଁ ବୋଲୁଛେ ମାମୁ? ଇଟା ନ ପାରଲେ ଛୁଜା ବୁଢ଼ୀ ବଏଲର ବାଟେ ଅଣ୍ଡା ଦେଇଦେବେ। ସତେ ଗୋ? ଇ ତୁମର ନାଁ ଗାଁ ନାଇଁ ଚଲେ ଭାଞ୍ଜି। ମା, କେନ୍ଟା ସାନା ଚଲସି ଗୋ? ବର୍ତ୍ତମାନ ବାବାର ମନ୍ଦିରକେ ଯେନ୍ ଆଇଛ, ମନ୍ଦିରକେ। ଇ ମନ୍ଦିରଟା କହିଦେଲେ ଯାକି। ହେ ତମର ଅରିଜିନାଲ ନାଁ ଗାଁ କହେବ, ଇ ଜେରକ୍ସଟା ନାଇଁ ଚଲେ। ସତେ ବୋଲୁଛ? ଆର୍ ଶୁନ୍ ଗୋ ମାମୁ, କହିଦଉଛେ ନାଁଟା ମୋର ଗୋ, ନାଁଟା ମୋର। ଆର୍ ଶୁନ୍ ଗୋ ପିଲା, କହିଦଉଛେ ନାଁଟା ମୋର ଗୋ, ନାଁଟା ମୋର। ଆର୍ ବାଣୀ ବୋଲି ଦୁଇଟି ଅକ୍ଷର, ଆର୍ ବାଣୀ ବୋଲି ଦୁଇଟି ଅକ୍ଷର। ଶୁନ୍ ଗୋ ମାମୁ, ହେ ଗୋ ମାମୁ, ଏ ହେ ମାମୁ। ଆଗୋ ଭାଞ୍ଜି। କାଁ ହେଲା ଗୋ? ତମର ନାଁ ବାଣୀ? ପୁରା ଲେଞ୍ଜ ନେନ? ପୁରା ଛିଡ଼ି ଯାଇଛେ। ନେନ ରେ ଗାଡ଼ଛୁଆ, ଦେଖ। ନାଇଁ କହୁଥିଲେ। ହେଁ? ସତେ କେଁ? ଆର୍ ଶୁନ୍ ଗୋ ମାମୁ, କହିଦଉଛେ ନାଁଟା ମୋର ଗୋ, ନାଁଟା ମୋର। ଆର୍ ଶୁନ୍ ଗୋ ପିଲା, କହିଦଉଛେ ନାଁଟା ମୋର ଗୋ, ନାଁଟା ମୋର। ଆର୍ ବାଣୀ ବୋଲି ଦୁଇଟି ଅକ୍ଷର, ବାଣୀ ବୋଲି ଦୁଇଟି ଅକ୍ଷର। ଶୁନ୍ ଗୋ ମାମୁ, ହେ ଗୋ ମାମୁ, ଏ ହେ ମାମୁ। ଶୁନ୍ ଗୋ ମାମୁ, କହିଦଉଛେ ନାଁଟା ମୋର ଗୋ, ନାଁଟା ମୋର। ଶୁନ୍ ଗୋ ପିଲା, କହିଦଉଛେ ନାଁଟା ମୋର ଗୋ, ନାଁଟା ମୋର। ତମେ ତ ନାଁ କହିଦେଲ। ହଏ ଗୋ। ଇଟା ଆସିକରି ମୋର୍ ଦାଦା ବାବା ଯିଏ ବି ଲାଗବେ, ହଏ ଗୋ। ସେମାନେ ମତେ 10 ଟଙ୍କା ପ୍ରଦାନ କରିଛନ୍। ତାଙ୍କୁ ଭଗବାନ କୋଟି ପ୍ରଣାମ ଦଉ, ଏକବାର ହରି ବୋଲ। ଆର୍ ବି ଆଜ୍ଞା ମାନେ କଳାର ସମ୍ମାନ କିଛି ଗୋଟେ ଟଙ୍କା ଅର୍ପଣ କରିଛନ୍। ଆମର ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଜୟ କଳା। ଜୟ କଳା। ତାଙ୍କର ଚଲା ବାଟ ହେଲେ ସବୁଲେ ପୁଷ୍ପ ବୃଷ୍ଟି ହଉ ବୋଲ, ଆନନ୍ଦ ଦେବା। ହରି ବୋଲ। ଆର୍ ଥରେ ଗୋ ମାମୁ। ହରି ବୋଲ। ଆଗୋ। ଶୁନ ଗୋ। ହେନ୍ତା ନି ସେ। କେନ୍ତା ସେ? କାଁ ବୋଲୁଛେ? କାଁ ବୋଲୁଛେ? ଇ ବାବୁ କାଁ ବୋଲବା? ହେ ବାବୁ ଫେର କହେସି। କିନ୍ଦାର ଜାମ ଖୁଟା, କିନ୍ଦାର ଜାମ ଖୁଟା। ହେ। କିନ୍ଦ୍ରି, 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 କିନ୍ଦ୍ରି ଛୁଆ ଫୁଟା। କେନ ଫୁଟାବେ ରେ ଗାଡ଼ସୁଆ? ସକାଳ ପାଇଲେ ଚାହା ଫୁଟା। ହେ। ଛୁଆ ଫୁଟାଲେ ଚାହାକେ ଦେବ କି ନି? ସତେ ଗୋ? ଇଟା କିନ୍ଦାର ଜାମ ଖୁଟା। ଇଟା କିନ୍ଦାର। ଆଗ ଡେବ୍ରିଆ ଭାବୁଛ କେଁ? ସତେ କେଁ? ଗୁଲା ଗୁଲା କହେବା। କହୁ ତ। କିଛି ନି ହେଲା। କିଛି ନି ହେଲା। ଆଗ, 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 ଶୁଣ, ଶୁଣ। ପହଲା ବାର ପିଛଲି ଯାଏସି। ହଏ। ଦୁଇ ନମ୍ବର ଫେର ଗବ ଲାଗବା। ସତେ କେଁ? ସତେ କେଁ? ଗଜା ବୈଶାଖେ କେନ୍ତା ହଉଛେ ଯେ ହାପର ବେମାର ଧେଲା ବାଗିର୍ ହଉଛେ। ହେଁ? ହାପର ବେମାର ଧେଲା ବାଗିର୍ ହଉଛେ ନା? ହେଁ? ଆଗୋ ମାମୁ, ଆର୍ କାଣା ହେଇଛେ ଜାନିଛ, କାଁ ବୋଲୁଛେ? ଆର୍ ପିତା ଭଦ୍ରସେନ ମୋର ମାନ ଜଟିଲା, ଦାଦା ଚନ୍ଦ୍ରସେନ ମତେ ଡାକେ ସେ କୁଟିଲା। ପିତା ଭଦ୍ରସେନ ମୋର ମାନ ଜଟିଲା, ଦାଦା ଚନ୍ଦ୍ରସେନ ମତେ ଡାକେ ସେ କୁଟିଲା। ଶୁନ ଗୋ ମାମୁ, ହେ ଗୋ ମାମୁ, ଏ ହେ ମାମୁ। ଶୁନ ଗୋ ମାମୁ କହି ଦଉଛେ ନାଁଟା ମୋର ଗୋ, ନାଁଟା ମୋର। ଶୁନ ଗୋ ପିଲା କହି ଦଉଛେ ନାଁଟା ମୋର ଗୋ, ନାଁଟା ମୋର। ବାଣୀ ବୋଲି ଦୁଇଟି ଅକ୍ଷର, ବାଣୀ ବୋଲି ଦୁଇଟି ଅକ୍ଷର। ଶୁନ ଗୋ ମାମୁ, ହେ ଗୋ ମାମୁ, ଏ ହେ ମାମୁ। ଶୁନ ଗୋ ମାମୁ କହି ଦଉଛେ ନାଁଟା ମୋର ଗୋ, ନାଁଟା ମୋର। ଶୁନ ଗୋ ପିଲା କହି ଦଉଛେ ନାଁଟା ମୋର ଗୋ, ନାଁଟା ମୋର। କାଁ ବୋଲବା? କାଁ ବୋଲବା? ଏକଟା ଢିପ୍, ଦୁଇଟା ଢିପ୍, ଏକଟା ଢିପ୍, ଦୁଇଟା ଢିପ୍, ମଝାମୁଝି ପଏସା ଫିକ୍, ମଝାମୁଝି, ମଝାମୁଝି, ମଝାମୁଝି ପଏସା ଫିକ୍। ସତେ କେଁ? ମା ଗୋ ବୋଲ। ଏ ରେ ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ଆମର ଲିଲି ବାପା। ପାରଡେ, ପାରଡେ। ଖାଇବୁ ଗାଡ଼ୁସୁଆ? ହେଁ? ଯେତେବେଳେ ଏ ରେ ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ହଁ, ହଁ, ହଁ। ୱେଟିଂ ଦି କଲ୍ ଅଛେ, କାହାର ସାଙ୍ଗେ ପାଲା ରେ? ହଏ। ଏ ହେ, ହଉ ରେ ହଉ, ତୋର ଲାଗି ମୋର ଜୀବନ ଯାଉ। ଏ ହେ, ରୁଗଡ଼ି ବାରିର ମିର୍ଚା। ହଏ, ହଏ। ନୁନ୍ ଦେଇ କରି ଚିଟକି ଦେଲେ ହଏ ଗୋ, ମାଣି ନନି, କେନ୍ତା ଲାଗବା ପରଛା। ମା, ପୁରା ସୁରୁତ ଲାଗ୍ସି। ଆଗୋ, ହେନ୍ତା ନାଇଁ ହେବୁ ନ ଗୋ, ଆମର କୁଟୁମ୍ ବାଟୁମ୍ ସଭେ ହେଇଛୁ, କେନ୍ତା ହେନ୍ତା ହଉଥିସୁ ବୋଲଛେ। ଆଗୋ, ଆଜ୍ ହେମି ନ, କାଲକେ ନି ହୁଏ। ସତେ ଗୋ? ଆଜ୍ ହେମି ନ। ଆଗୋ ମାମୁଁ, ହେଲା ଗୋ। ହେଲା। ଏଟା ହେଇଥିଲା ଗୁଡ଼ାକେ ଢୁକ ବୋଲତେ। ସତେ କେ ମାମୁଁ? ଆଗୋ ମାମୁଁ। ଆର୍ ଫ୍ରେଣ୍ଡସିପ୍ ଥି ଥିଲା ବୋଲି ବାବୁ ଗୋ, ମତେ ଦେଲ ପାସୋରି। ଫେସବୁକ୍ ହ୍ୱାଟ୍ସଆପ୍ ର ଚାଟିଂ କେ ଡିଲିଟ୍ ଦେବ ନ ମାରି। ଆର୍ ଫ୍ରେଣ୍ଡସିପ୍ ଥି ଥିଲା ବୋଲି ବାବୁ ଗୋ, ମତେ ଦେଲ ପାସୋରି। ଫେସବୁକ୍ ହ୍ୱାଟ୍ସଆପ୍ ର ଚାଟିଂ କେ ଡିଲିଟ୍ ଦେବ ନ ମାରି। ଆରେ, ସେ ଫଟୋ ପଠେଇଥିଲି ଥିବା ବୋଲଛ। କେତେ ବେଲେ କାଟି ନେଇଥିମି ନା ବୋଲ? ହେଁ? ସତ୍ୟ ବୋଲୁଛ। ଆର୍ ଫ୍ରେଣ୍ଡସିପ୍ ଥି ଥିଲା ବୋଲି ବାବୁ ଗୋ, ମତେ ଦେବ ପାସୋରି। ଫେସବୁକ୍ ହ୍ୱାଟ୍ସଆପ୍ ର ଚାଟିଂ କେ ଡିଲିଟ୍ ଦେବ ନ ମାରି। ମୁଇଁ କାଁ କରମି ଧନ, ମନ ନାଇଁ ବୁଝୁଛେ ମନ। ମୁଇଁ କାଁ କରମି ଧନ, ମନ ନାଇଁ ବୁଝୁଛେ ମନ। ପଛେ ନାଇଁ ଦେବ ଗାଲି। ମୋର୍ ଦାଦା କେ ପାରବ କାଁ କାଢ଼ସ? ମୋର୍ ତ ପିନ୍ଧନି ସରିଗଲା ନ ଗୋ, ବରାତି ଆବେ ଖାଲି। ମୋର୍ ତ ପିନ୍ଧନି ସରିଗଲା ନ ଗୋ, ବରାତି ଆବେ ଖାଲି। ନାଇଁ, ନାଇଁ ପାରୁଛେ ମୁଇଁ ଭୁଲି। ସତେ କେଁ? ମରି ଯିମି ରେ ପାଗିଲି। ସତେ ଗୋ? ନାଇଁ, ନାଇଁ ପାରୁଛେ ମୁଇଁ ଭୁଲି। ମରି ଯିମି ରେ ପାଗିଲି। ମୋର୍ ତ ପିନ୍ଧନି ସରିଗଲା ନ ଗୋ, ବରାତି ଆବେ ଖାଲି। ଆଗୋ ମାମୁଁ, କେନ୍ତା ବୁଲି ଯାଉଥିଲା କି? ପହେଲା ଦିନ କେନ୍ତା ଟନ୍ କରୁଥିଲା। ସତେ, ଆଜ୍ ପୁଷ୍କି ଗଲା ବଲ। ପିଲାର ଧମକ ପଡ଼ଲେ ପୁରା ଢିସ୍ କରୁଥିଲା। ସତେ ବୋଲୁଛ? ଆଗୋ ମାମୁଁ, ସ୍କୁଟି ଥି ଆନା ଜାନା, ହୋଟେଲ ଥି ଖାନା ପିନା, ଭୁଲି ଯିବ ଗୋ ରସିଆ। ମତେ କେବେ ତମେ ଭଲ ପାଉଥିଲ ବୋଲି ନାଇଁ କରବ ଗୋ ହୁରିଆ। ସ୍କୁଟି ଥି ଆନା ଜାନା, ହୋଟେଲ ଖାନା ପିନା, ଭୁଲି ଯିବ ଗୋ ରସିଆ। ମତେ କେବେ ତମେ ଭଲ ପାଉଥିଲ ବୋଲି ନାଇଁ କରବ ଗୋ ହୁରିଆ। ମତେ ଭୁଲି ଯାଅ ନା ଗୋ ଧନ, ଛାଡ଼ି ଦିଅ ନା, ମତେ ଭୁଲି ଯାଅ ନା ଗୋ ଧନ, ଛାଡ଼ି ଦିଅ ନା, ପଛେ ନାଇଁ କରବ ଗାଲି। ମା ଗୋ, ମୋର୍ ତ ପିନ୍ଧନି ସରିଗଲା ନା ଗୋ, ବରାତି ଏବେ ଖାଲି। ନାଇଁ ନାଇଁ ପାରେ ରେ ଭୁଲି, ମରି ଯିମି ଝୁରି। ନାଇଁ ନାଇଁ ପାରେ ରେ ପାଗିଲି, ମରି ଯିମି ରେ ପାଗିଲି। ମୋର୍ ତ ପିନ୍ଧନି ସରିଗଲା ନା ଗୋ, ବରାତି, ଆଏ ଗୋ ବରାତି, ଆଏ ହାୟ ବରାତି ଏବେ ଖାଲି। କିଏ ରେ? କଦଳୀ ଗଛ ପାଲନି ଖଟ। ଏ ହେ, କଦଳୀ ଗଛ ପାଲନି ଖଟ। ହଏ। କଦଳୀ ଦିବେ ଥପ ଥପ ଚାର୍ ଗୁଟିଆ ମନ। ହଏ। ଏକଲା ଦୁକଲା ରହେଲେ ଗୋ ବାଣୀ ନନି କେନ୍ତା ଲାଗ୍ସି ମନ? ଏ ମାମୁଁ, କୁତୁ କୁତୁ ଲାଗ୍ସି ରେ ଗାଡ଼ସୁଆ। ତମକୁ କେନ୍ତା ଲାଗ୍ସି? ମତେ କୁତୁ କୁତୁ ଲାଗ୍ସି। ମୁଇଁ ଯେ ମୁର୍ସି କେ ଧରି ମୁର୍କୁଟି ହେଇଦେସି। ସତେ କେଁ? ଏ ଲଫର ଧଫର ଫର ଧାନ ମନେ କରି ମାରମି କପର। ହେ। ଏ ଲଫର ଧଫର ଫର ଧାନ ମନେ କରି ମାରମି କପର। ଫଲସା ପତର ଯତର ଖତର ଚୁରି ପିନ୍ଧିଛୁ ଉରକୁଲା। ନାଇଁ ପିନ୍ଧି। ଫଲସା ପତର ଯତର ଖତର ଚୁରି ପିନ୍ଧିଛୁ ଉରକୁଲା। ହେ। ଦୁଇଟାର ମା ହେଲୁ ଗୋ ବାଣୀ, ଛାଡ଼ିଦେଲା ତୋର ଘଏତା। ଗଜା ପଇସା ବିହା ନାଇଁ ହେବାର ତାଲେ ଦୁଇଟାର ମା ବଲସି। ପିନ୍ଧାନି ସରିଛେ ରେ ଗାଡ଼ସୁଆ। ରାଣ୍ଡି ହେଇଗଲ। ହେଲା ଗୋ। ନାଇଁ ହେବାର୍ ଦେ। ସତ୍ୟ ବୋଲୁଛ? ମତେ ହେ। ହେନ୍ତା ହେଲେ ହେ ତମର ବୋଟଟାକେ ଘେ ଥୁଇ ଦିଅ ଗୋ ମାମୁ। ଓ, ଏଇଟା ରଖିଦେବେ। ହେ ଗୋ। ମାମୁ ଗୋ, ମୋ ନାଁଟା ଶୁଣ, ମୋ ନାଁଟା ଶୁଣ, ମୋ ନାଁଟା ଶୁଣ। ମାମୁ ଗୋ, ମୋ ନାଁଟା ଶୁଣ, ମୋ ନାଁଟା ଶୁଣ, ମୋ ନାଁଟା ଶୁଣ। ମୁଇଁ ତ ଗୋଲକପୁରେ ମୋର୍ ବୀର ଜନମ। ମାମୁ ଗୋ, ମୋ ନାଁଟା ଶୁଣ, ମୋ ନାଁଟା ଶୁଣ, ମୋ ନାଁଟା ଶୁଣ। ମାମୁ ଗୋ, ମୋ ନାଁଟା ଶୁଣ, ମୋ ନାଁଟା ଶୁଣ, ମୋ ନାଁଟା ଶୁଣ। ମୁଇଁ ତ ଗୋଲକପୁରେ ମୋର୍ ବୀର ଜନମ। ମାମୁ ଗୋ, ମୋ ନାଁଟା ଶୁଣ, ମୋ ନାଁଟା ଶୁଣ, ମୋ ନାଁଟା ଶୁଣ। ହଁ ଜି। କାଁ ହେଲା ଗୋ? ଗୁଟେ କଥା, ନା ଶୁନବାରଟା ଶୁନତେ। ହଏ, ହଏ। ଯେ ତମକୁ ବି କହ ଦୁଛେ, ମତେ ବି କହ ଦୁଛେ। ସତେ କେଁ? ହାୱାଟେ, କୁଲର ଲଗାମା ଟିକେ। ସତେ ଗୋ? ଫ୍ୟାନ୍, ଫ୍ୟାନ୍ ଗୋ। ହଏ ଗୋ। ଫ୍ୟାନ୍ ଘୁରବା। ଆଗୋ ମାମୁ, ଦିନେ କାଣା ହେଇଥିଲା ଜାନିଛ କାଁ ବୋଲୁଛେଁ? କୃଷ୍ଣ ସାଙ୍ଗେ କଲି ପିରତି ଗୋ, ଶାପ ଦେଲେ ରାଧିକା ଦେଖି ମା, ଶାପ ଦେଲେ ରାଧିକା ଦେଖି। କୃଷ୍ଣ ସାଙ୍ଗେ କଲି ପିରତି ଗୋ, ଶାପ ଦେଲେ ରାଧିକା ଦେଖି ମା, ଶାପ ଦେଲେ ରାଧିକା ଦେଖି। ମର୍ତ୍ତ୍ୟପୁରେ ଯାଅ ହେବୁ ଜନମ, ମର୍ତ୍ତ୍ୟପୁରେ ଯାଅ ହେବୁ ଜନମ। ମାମୁ ଗୋ, ମୋ ନାଁଟା ଶୁଣ, ମୋ ନାଁଟା ଶୁଣ, ମୋ ନାଁଟା ଶୁଣ। ଆଗୋ ମାମୁ, ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଲି ବୋଲି ଚାରିଟା ଯୁଗ ଅଛେ। ହଁ, ହଁ। ସର୍ବପ୍ରଥମେ କେନ୍ ଯୁଗ ଆଏସି ବୋଲୁଛେ ମାମୁ? ପ୍ରଥମେ? ହଏ, ହଏ। ସତ୍ୟ ଯୁଗ ଆସିବ। ସତ୍ୟ ଯୁଗେ କାଣା ହେଇଥିଲା ଜାନିଛ? କାଣା ହେଇଥିଲା? ସତ୍ୟ ଯୁଗେ ମୁଇଁ ସତ ରୂପା, ସତ୍ୟାନନ୍ଦ ମୋହର ପିତା ମା, ସତ୍ୟାନନ୍ଦ ମୋହର ପିତା। ସତ୍ୟ ଯୁଗେ ମୁଇଁ ସତ ରୂପା, ସତ୍ୟାନନ୍ଦ ମୋହର ପିତା ମା, ସତ୍ୟାନନ୍ଦ ମୋହର ପିତା। ସାରମା ଦେବୀ ମୋର୍ ମାତାଙ୍କ ନାମ, ସାରଳା ଦେବୀ ମୋର୍ ମାତାଙ୍କ ନାମ। ମାମୁ ଗୋ, ମୋ ନାଁଟା ଶୁଣ, ମୋ ନାଁଟା ଶୁଣ, ମୋ ନାଁଟା ଶୁଣ। ହଁ ଜି। ଓ। ନା ଶୁନବାରଟା ଶୁନତେ। ହଏ, ହଏ। ତମର ନା ଶୁନିକରି ପାନି ପିଇ ପକାଲି ନ। ମା ଗୋ। ଏ ଶୁନ ତ। କାଁ ହେଲା ଗୋ? କାଁ ବୋଲବା? କାଁ ବୋଲବା? ଗିନା ଥି ତୁନ୍ ଟିକେ ଦେ, ଥାଲି ଥି ଭାତ ଦୁରା ଦେ, ଗିନା ଥି ତୁନ୍ ଟିକେ ଦେ, ଥାଲି ଥି ଭାତ ମା, ତୋତେ ନାଇଁ ଦିଏ ଗୋ। ତୋର ଗିନା କେ, ମୋର ଗିନା କେ, ତୋର ଗିନା କେ, ମୋର ଗିନା କେ ବୋଲବା। ସତେ କେଁ? କାଁ ବୋଲଛେ? କାଁ ବୋଲଛେ ଗୋ? ଡେବ୍ରିଆ ବୋଲଛ? କପା ଗୁଲା ଗୁଲା ହେବା। ସତେ କେଁ? ହେ, ହେ। ଆଗୋ ମାମୁଁ, ସତ୍ୟ ଗଲା, ତାରପରେ କାଣା ହେଲା ବୋଲୁଛେ? ଆସିଗଲା ତ୍ରେତୟା। ତ୍ରେତୟା ଯୁଗ ନାଇଁ କେଁ? ହଁ, ହଁ। ତ୍ରେତୟାରେ ତ୍ରିଜଟା ନାମ, ବିଭୀଷଣ ମୋହର ପିତା ମା, ବିଭୀଷଣ ମୋହର ପିତା। ତ୍ରେତୟାରେ ତ୍ରିଜଟା ନାମ, ବିଭୀଷଣ ମୋହର ପିତା ମା, ବିଭୀଷଣ ମୋହର ପିତା। ସରମା ଦେବୀ ମୋର୍ ମାତାଙ୍କ ନାମ, ସରମା ଦେବୀ ମୋର୍ ମାତାଙ୍କ ନାମ। ମାମୁଁ ଗୋ ମୋ ନାଁଟା ଶୁଣ, ମୋ ନାଁଟା ଶୁଣ, ମୋ ନାଁଟା ଶୁଣ। ଆଗୋ ମାମୁଁ, ସତ୍ୟ ଗଲା, ତ୍ରେତୟା ବି ଗଲା। ଆସିଗଲା ଦ୍ୱାପର। ଦ୍ୱାପର ଯୁଗ ନାଇଁ କେଁ? ହଁ, ହଁ। ଦ୍ୱାପରେ ମୋ ନାମ କୁଟିଲା, ଜନ୍ମ କଲା ମତେ ଜଟିଲା ଗୋ, ଜନ୍ମ କଲା ମତେ ଜଟିଲା। ଦ୍ୱାପର ଯୁଗ ତୁମର ନାଁ କାଣା? କୁଟିଲା। ହେଥିକାଇ ତ କୁଟି ଦେଲ, ଏଇଟା ସବୁ ବୋବା ମାନେ ବସିଛନ୍ତି ଏଇଟା। ସତେ ବୋଲୁଛ। ଦ୍ୱାପରେ ମୋ ନାମ କୁଟିଲା, ଜନ୍ମ କଲା ମତେ ଜଟିଲା, ଜନ୍ମ କଲା ମତେ ଜଟିଲା। ଚନ୍ଦ୍ର ସୁଷେଣ ମୋର୍ ପିତାଙ୍କ ନାମ, ଚନ୍ଦ୍ର ସୁଷେଣ ମୋର୍ ପିତାଙ୍କ ନାମ। ମାମୁଁ ଗୋ ମୋ ନାଁଟା ଶୁଣ, ମୋ ନାଁଟା ଶୁଣ, ମୋ ନାଁଟା ଶୁଣ। ଏ କଲି ଯୁଗରେ ଜାଣ ବଲ୍ଲଭୀ ମୋ ହରି ନାମ, ବଲ୍ଲଭୀ ମୋ ହରି ନାମ। ଏ କଲି ଯୁଗରେ ଜାଣ ବଲ୍ଲଭୀ ମୋ ହରି ନାମ ଗୋ, ବଲ୍ଲଭୀ ମୋ ହରି ନାମ। ବଲ୍ଲଭ ମୋହର ପିତାଙ୍କ ନାମ, ବଲ୍ଲଭ ମୋହର ପିତାଙ୍କ ନାମ। ମାମୁଁ ଗୋ ମୋ ନାଁଟା ଶୁଣ, ମୋ ନାଁଟା ଶୁଣ, ମୋ ନାଁଟା ଶୁଣ। ଆଗୋ ମାମୁଁ, ଇହାଦେ ହେଲା ବେଲେ ଘାଏ ମତେ ନେଇ ଛାଡ଼ ଗୋ। ନେଇ ଛାଡ଼ ବେଲେ ଘାଏ। ନି ହେବାର୍ ତେ। ହେଁ? ନି ହେବାର୍ ତେ। ନି ହେବାର୍ ତେ। ମତେ ସାଟିସ୍ଫାଏ ନି ଲାଗବାର୍ ତେ। ସତେ କେଁ? ଆଗୋ ମାମୁଁ, ମାନେ ନି ଦିଅ। ଆମର୍ ଘରେ ମୁଇଁ ଦେଇଛେଁ କହି। କାଁ ବୋଲି, କାଁ ବୋଲି? ତୋର୍ ବିନା ମୁଇଁ ନି ପାରେ ରହି। ଓଏ। ଆମର୍ ଘରେ ମୁଇଁ ଦେଇଛେଁ କହି, ତୋର୍ ବିନା ମୁଇଁ ନି ପାରେ ରହି। ତୋର୍ ସାଙ୍ଗେ ନୂଆ ଘର୍ ବସାମି, ବସାମି, ବସାମି। ବିହା ହେମି ତ ତତେ ହେମି, ନାଇଁ ହେଲେ ମହରା ଖାଏମି। ନାଇଁ ହେଲେ ହେମି, ନାଇଁ ହେଲେ ଢୋଲ ବଜେଇ ବଜେଇ ମରମି। ସତେ କଥା। ବିହା ହେମି ତ ତତେ ହେମି, ନାଇଁ ହେଲେ କୁଆଁରୀ ରହେମି। ମୁଇଁ ବି ଚିନି ପାଏ ଖାଇକରି ମରିଯିମି। ଚିନି ପାଏ? ମା, ଅଧା କେଜି ତିନେ ହୁଏ। ହଁ। ଆମର୍ ଘରେ ମୁଇଁ ଦେଇଛେ କହି, ତୋର୍ ବିନା ମୁଇଁ ନାଇଁ ପାରେ ରହି। ଆମର୍ ଘରେ ମୁଇଁ ଦେଇଛେ କହି, ତୋର୍ ବିନା ମୁଇଁ ନାଇଁ ପାରେ ରହି। ସାଙ୍ଗେ ନୂଆ ଘର୍ ବସାମି, ବସାମି, ବସାମି। ବିହା ହେମି ତ ତତେ ହେମି, ନା ହେଲେ କୁଆଁରୀ ରହେମି। ବିହା ହେମି ତ ତତେ ହେମି, ନା ହେଲେ କୁଆଁରୀ ରହେମି। କୁଟୁ ନଡ଼ିଆ ବଙ୍ଗଲା ପାନ୍। କୁଟୁ ନଡ଼ିଆ ବଙ୍ଗଲା ପାନ୍। ହଏ, ହଏ। ଦା ଧରି କରି ଖେତ୍ ଦିଆ। ସତେ, ସତେ କେଁ? ଏ, ଆଲା ମଟର, ଗଲା ମଟର, ମୋଟା ଲେଖା ଫଟର ଫଟର। ହଏ, ହଏ। କୁମାର ଘରର ବଏଠା। ହଁ, ହଁ, ହଁ। ତିନିଟାର ମା ହେଲଗୋ ମାଡ଼ି ଛାଡ଼ିଦେଲା ତୋର ଘଏତା। ହଏ, ଇ ଗାର୍ସା ସବୁ ଦେଖିଛି। ତତେ ଲାଜ ନାଇଁ ଲାଗେ ରେ? ଏ ବା, ତିନିଟାର ମା ହେବାର ତକ ଡିଭୋର୍ସ ଦେଇଦେଲେ। ହଏ, ହଏ। ଏ କ୍ୟାସେଟ ବାଲି, କ୍ୟାସେଟ ବାଲି ଗୋ। ହଏ, ହଏ, ହଏ। ଏ କ୍ୟାସେଟ ବାଲି, କ୍ୟାସେଟ ବାଲି ଗୋ। କା ନୂଆ ନୂଆ କ୍ୟାସେଟ ରଖିଛୁ? ହଏ, ହଏ। କା ନୂଆ ନୂଆ କ୍ୟାସେଟ ରଖିଛୁ? କ୍ୟାସେଟ ସିଲ୍ ଅଛେ କି ଗୁରି ତୁଇ ମେଲା ରଖିଛୁ? କ୍ୟାସେଟ ସିଲ୍ ଅଛେ କି ଗୁରି ତୁଇ ମେଲା ରଖିଛୁ? ସତେ କେଁ? ମା, ବଢ଼ିଆ କ୍ୟାସେଟ ରଖିଛ ବଲ। ଆଗୋ ମାମୁ, ତୋର୍ ଲାଗି ରେ ଘର ଲୋକ ପର୍ କରିଛେଁ, ସବୁ ସୀମା ଡେଇଁ ଯାଇଛେଁ, ଡେଇଁ ଯାଇଛେଁ। ମୋର୍ ଠାନୁ ରେ ତତେ ବେଶୀ, ତତେ ବେଶୀ ଭଲ୍ ପାଉଛେଁ। ତୋର୍ ଲାଗି ରେ ଘର ଲୋକ ପର୍ କରିଛେଁ, ସବୁ ସୀମା ଡେଇଁ ଯାଇଛେଁ, ଡେଇଁ ଯାଇଛେଁ। ମୋର୍ ଠାନୁ ରେ ତତେ ବେଶୀ, ତତେ ବେଶୀ ଭଲ୍ ପାଉଛେଁ। ଚଲୁଥାଉ ସାରା ଦୁନିଆ, ମୁଇଁ ହେମି ତୋର୍ କନିଆ। ଚଲୁଥାଉ ସାରା ଦୁନିଆ, ମୁଇଁ ହେମି ତୋର୍ କନିଆ। ପ୍ରେମ୍ ରଙ୍ଗେ ମତେ ତୁଇ ରଙ୍ଗାବୁ, ରଙ୍ଗାବୁ, ରଙ୍ଗାବୁ। ବିହା ହେମି ତ ତତେ ହେମି, ନା ହେଲେ କୁଆଁରୀ ରହେମି। ବିହା ହେମି ତ ତତେ ହେମି, ନା ହେଲେ କୁଆଁରୀ ରହେମି। ଏ ହେ, କାଁ ବଲବା? କାଁ ବଲବା? ए हे, गाल तेरा चिक चिक, बाल तेरा चिक। ହେ। गाल तेरा चिक चिक, बाल तेरा चिक। ଡଣ୍ ନଚା ଛାଡ଼ି କରି ହଏ ଗୋ, ବାଣୀ ନନି ଲାଇନ ମରା। ଏ ହେ ମା, ମାରୁଛେ ଯେ ଗାର୍ସା ଏତ୍କିଟେ ଅଛନ୍। ମାରିଛେଁ। ମୁଇଁ କେତନି କେତେ ମାରସି। ଏ ତମ ରାଜା କହୁଛେ। ମା, ହେମାନଙ୍କୁ ତ କେତେବେଲୁ ସେଟିଂ କରି ସାରିଲିନ। ସେଟିଂ କରି ସାରିଲିନ। ଏ ଭଗବାନ କେନ୍ତା? ସତେ କେଁ? କାଁ ବୋଲବା? ହେ, ହେ। ମାଗିଥିଲି ଧନ ଗାଡ଼ି ନାଇଁ ମାଗିଥିଲି ଧନ। ସତେ କେଁ? ଆରେ ଭଲ ପାଇକରି ଦିଲ୍ ଦେଇଥିଲି, ମାଗିଥିଲି ଟିକେ ମନ। ନାଇଁ ମାଗିଥିଲି ବଙ୍ଗଲା ଗାଡ଼ି, ନାଇଁ ମାଗିଥିଲି ଧନ। ଭଲ ପାଇକରି ଦିଲ୍ ଦେଇଥିଲି, ମାଗିଥିଲି ଟିକେ ମନ। ଇଟା ଏକାନ ଗଲୁ, ଏ ଚଲା, ଏ ଚଲା। ଦିଲ୍ ମୋର୍ ଖଣ୍ ଖଣ୍ ହେଇଗଲା ରେ, କଲଜାତି ଚଢ଼୍ ଲାଗିଗଲା। ଦିଲ୍ ମୋର୍ ଜଲି ପୁଡ଼ି ଗଲା ରେ, କଲଜାତି ଚୋର୍ ବାଜିଗଲା।